ଆମେ କେନ୍ତା ରିଲ୍ ସୁଟ୍ କରୁଛୁ, ଆସ ଦେଖମା। ବି ଚଲବା, ପାତଲି ଥିଲେ ବି ଚଲବା, କାଲି ଗୋରି ଥି କାଣା ଅଛେ ରେ। ନାଗ ଭାଇ ଆର୍ ମୁଇଁ ବାହାରି ଗଲୁ ଗୁଟେ ରିଲ୍ ସୁଟ୍ କରବା ଲାଗି। ତ ଚାଲ ଦେଖମା ଆମେ କେନ୍ତା ରିଲ୍ ସୁଟିଂ କରୁଛୁ ଯେ। ତମେ ଦେଖି ପାରୁଥିବ ଆମର ସୂର୍ଯ୍ୟମୁଖୀ ମାନେ କେତେ ମସ୍ତ ପ୍ୟାରା ପ୍ୟାରା ଲାଗୁଛେ। ପାଏନ୍ ପୁନା ଦେବା ଲାଗି ସୁବିଧା ନାଇଁ ନା, ହେଥିର୍ ଲାଗି ପାଏନ୍ ନି ଦି ପାରବା। ତମେ ଦେଖି ପାରୁଥିବ ଗଛ କେନ୍ତା ଛୋଟ ଛୋଟ ଦିଶୁଛେ। ହେଥିର୍ ଲାଗି ଜାନି ପାରୁଥିବ ପାଏନ୍ ଲାଗି ଏକା, ହେଥିର୍ ଲାଗି ଏକା ଗଛ ଟିକେ ବଢି ନି ପାରୁଛେ। କାଣା? ହଁ? ଇହାଦେ ଆମେ ଯେନ୍ତା କି ବନ୍ଧ ପାଖକେ ପହଞ୍ଚି ଗଲୁ ନା, ଆଉ ବନ୍ଧର ନଜାରା କିଛି ଏନ୍ତା ଦିଶୁଛେ, ଦେଖି ପାରୁଥିବ। ଆଉ ତମେ ଯେନ୍ ଦେଖୁଛ ହେଟା ସବୁ ପଦ୍ମ ଫୁଲ ପତର ଏ। ଆଉ ଇନ ଯେନ୍ ମଚା ଗୋଟେ ବନା ଯାଇଛେ, ଏଟା ମାଛ ଜୁଗବା ଲାଗି ବନା ଯାଇଛେ। ଯେନ୍ତା କି ପଦ୍ମ ଫୁଲ ତ ନାଇଁ ନା, ତ ହେଥିର୍ ଲାଗି ତମକେ ପଦ୍ମ ଫୁଲ ଗୁଟେ ବି ନି ଦିଶବା। ବନ୍ଧ ପୁରା ଖାଲି ଖାଲି ଲାଗୁଥିବା। ଏଇ ବର୍ଷା ମାସ ଆସବା ହେନ୍ତା ହିଁ ପଦ୍ମ ଫୁଲ ବି ବାହାରି ଯାଇସି। ଆଉ ଯେନ୍ତା କି ସେ ଟାଇମ୍ ତେ ଏକା ପଦ୍ମ ଫୁଲ ଦେଖବାକେ ମିଲସି। ଯେନ୍ତା କି ଇହାଦେ ତମେ ଯେନ୍ ଦେଖୁଥିଲ ହେଟା ହଉଛେ ଡୁମେରବାଲ ବନ୍ଧ, ଆଉ ଇହାଦେ ଯେନ୍ଟା ଦେଖୁଛ ଏଇଟା ହଉଛେ ଖଇରବାଡ଼ିର ବନ୍ଧ। ଯେନ୍ତା କି ଦୁଇଟା ବନ୍ଧ ଜୁଟି କରି ଏକା ଅଛେ। ଆକ୍ଟିଂ ହୋ, ଆକ୍ଟିଂ। ରିଲ୍ ତେ ଆକ୍ଟିଂ କରବାଟା ଆମର ଲାଗି ବହୁତ କଷ୍ଟ, ହେଥିର୍ ଲାଗି ଯେନ୍ତା ସେନ୍ତା କରି ଆମେ ଭିଡିଓ ବୁଡ଼ା ଗୋଟେ ବନାଲୁ ଆର୍ ଗାଧି ଗୁଧା ଆର୍ ଘର୍ ଯାଉଛୁ। ଆଉ ଗୋଟେ କଥା, ଯେନ୍ତା କି ବହୁତ ଦିନ ଭିଡିଓ ବନଉଛେ, ଭ୍ୟୁ ତ ଯାଉଛେ, ହେଲେ କିଏ ବି ଫଲୋ ନି କରବା। ମତେ ତ ଘାଏ ଲାଗଲା ନା କି ଭିଡିଓ ବନବାଟା ହିଁ ଛାଡ଼ି ଦେବାର କଥା। ଭିଡିଓ କେ ଏତ୍କି ଦୂର ଦେଖିଥିବାରୁ ଧନ୍ୟବାଦ। ଆଉ ମତେ ସପୋର୍ଟ ର ବହୁତ ଜରୁରୀ ଅଛେ, ତ ଚ୍ୟାନେଲ କେ ଫଲୋ କରିଦିଅ। ଚାଲ ନେକ୍ସଟ ଭିଡିଓ ତେ ମିଲବା। ନମସ୍କାର, ଧନ୍ୟବାଦ।